ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଜନମଦିନ ଅବସରେ ରାଜ୍ୟ ଜଙ୍ଗଲ, ପରିବେଶ ଆର୍ ଜଳବାୟୁ ପରିବର୍ତ୍ତନ ବିଭାଗ ତରଫୁ ଆଏବା 17 ତାରିଖ ରାଏଜ୍ୟେ 75 ଲାଖ ଗଛ୍ ଜଗାଯିବା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ "ଏକ ପେଡ଼ ମା କେ ନାମ"ର 2 ନମ୍ବର ଖେପେ ମା'ମାନକୁ ସମ୍ମାନ ଜନେଇକରି ଗୁଟେ ଲେଖା ଗଛ୍ ଲଗାବାର୍‌କେ ରାଜ୍ୟବାସୀଙ୍କୁ କହିଛନ୍। ଇଟା ପ୍ରଧାନମନ୍ତ୍ରୀଙ୍କୁ ରାଜ୍ୟବାସୀଙ୍କର ତରଫୁ ଉପହାର ହେବା ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ଇ ବାବଦେ ଗୁଟେ ବାର୍ତ୍ତାଥି ମୁଖ୍ୟମନ୍ତ୍ରୀ କହିଛନ୍, ଦୁନିଆର ସବୁନୁ ବଡ଼ ଆଶୀର୍ବାଦ ହେଉଛେ ମା। ମା ବାଗିର୍ ଧରତୀ ମା'ର ସୁରକ୍ଷା ଆର୍ ସମ୍ମାନ ଉଦ୍ଦେଶ୍ୟଥି ପ୍ରଧାନମନ୍ତ୍ରୀଙ୍କର ପରିକଳ୍ପନା "ଏକ ପେଡ଼ ମା କେ ନାମ" ଅଭିଯାନ ଇତାର ଗୁଟେ ବରକସ୍ ଉଦାହରଣ ଆଏ ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ରାଜ୍ୟର 30ଟା ଜିଲ୍ଲାନ ଗଲାକାଲି 3 ନମ୍ବର ରାଷ୍ଟ୍ରୀୟ ଲୋକ ଅଦାଲତ ହେଇଯାଇଛେ। ଇ ବଛର ରାଷ୍ଟ୍ରୀୟ ଲୋକ ଅଦାଲତଥି 3,06,695ଟା ମାମଲାର ଫଏସଲା କରାଯାଇକରି ଜରିମାନା ଆଉ କ୍ଷତିପୂରଣ ବାବଦେ 265 କୋଟି 26 ଲାଖ 95,739 ଟଙ୍କା ଆଦାୟ ଲାଗି ନିର୍ଦ୍ଦେଶ ଦିଆଯାଇଛେ। ଓଡ଼ିଶା ରାଜ୍ୟ ଆଇନ ସେବା ପ୍ରାଧିକରଣ ତରଫୁ ହେଇଥିବା ରାଷ୍ଟ୍ରୀୟ ଲୋକ ଅଦାଲତଥି ବିଚାରାଧୀନ ଆର୍ ପ୍ରାକ୍ ମକଦ୍ଦମା ସ୍ତରୀୟ ସମାଧାନ ଲାଗି ଥିବାର ମାମଲାମାନଙ୍କର ଫଏସଲା କରାଯାଇଛେ। କେନ୍ଦୁଝର ଠାନେ ଚାଲିଥିବାର 78 ନମ୍ବର ରାଜ୍ୟ ପୁଲିସ ପୁରୁଷ କବାଡି ଚାମ୍ପିଅନସିପ୍ ଆର୍ 10 ନମ୍ବର ପୁଲିସ ହ୍ୟାଣ୍ଡବଲ୍ ଚାମ୍ପିଅନସିପ୍ ଉଦଯାପିତ ହେଇଯାଇଛେ। ଉଦଯାପନୀ ସମାରୋହଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଯୋଗ ଦେଇକରି ରାଜ୍ୟ ପୁଲିସ ବଲ୍‌ଥି ଏନ୍ତା କ୍ରୀଡ଼ା ପ୍ରତିଯୋଗିତା ସୁସ୍ଥ, ଶୃଙ୍ଖଳିତ ଆର୍ ପ୍ରେରଣାଦାୟକ ପରିବେଶ ଗଠନ କରୁଛେ ବୋଲି କହିଛନ୍। କବାଡି ଚାମ୍ପିଅନସିପ୍‌ଥି ରାଉରକେଲାକେ ହରେଇକରି କଟକ ଦଲ୍ ଜିତିଥିବାର ବେଲେ ହ୍ୟାଣ୍ଡବଲ୍ ଚାମ୍ପିଅନସିପ୍‌ଥି କେନ୍ଦୁଝରକେ ହରେଇକରି ଢେଙ୍କାନାଳ ଦଲ୍ ଜିତିଛେ। ଭୁବନେଶ୍ୱର ଠାନେ ଆଏବା କାଲ୍ ହେବାର୍‌କେ ଥିବାର ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ଅନିବାର୍ଯ୍ୟ କାରଣ ଲାଗି ନାଇଁ ହୁଏ। ଆଏବା ଶୁଣାଣି ତାରିଖ ଗଣମାଧ୍ୟମ ଜରିଏ ଲୁକ୍‌କୁ ଜନେଇ ଦିଆଯିବା ବୋଲି ସାଧାରଣ ପ୍ରଶାସନ ଆର୍ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛେ। ମୁଖ୍ୟ ଶାସନ ସଚିବ ମନୋଜ ଆହୁଜାଙ୍କର ଅଧ୍ୟକ୍ଷତାଥି ଗଲାକାଲି ଭୁବନେଶ୍ୱର ଲୋକସେବା ଭବନ ସମ୍ମିଳନୀ କକ୍ଷନ ଓଡ଼ିଶା କମ୍ୟୁନିଟି ଟ୍ୟାଙ୍କ ବିକାଶ ଆର୍ ପରିଚାଳନା କମିଟିର 12 ନମ୍ବର ପରିଚାଳନା ପରିଷଦ ବୈଠକ ହେଇଯାଇଛେ। ବୈଠକଥି ଭିନ୍ ଭିନ୍ ଫସଲ ଲାଗି ପାଏନ୍‌ର ବଣ୍ଟନ, ପରିଚାଳନା, ଯାନ୍ତ୍ରିକ ବ୍ୟବହାର ମାଧ୍ୟମଥି ସିଧାସଳଖ ଜମିନ୍‌ଥି ବିହନ ବୁନବାର୍, ସବୁଜ ସାର ବନାବାର୍, ଧାନ୍ ଚାଷ ସହିତେ ମାଛ୍ ଚାଷ ବାଗିର୍ ଭିନ୍ ଭିନ୍ ବିଷୟଥି ଆଲୋଚନା କରାଯାଇଥିଲା। ବୈଠକଥି ବିଭାଗୀୟ କମିଶନର ଆର୍ ମୁଖ୍ୟ ଶାସନ ସଚିବମାନେ ଉପସ୍ଥିତ ରହିକରି ଆଲୋଚନାଥି ଭାଗ ନେଇଥିଲେ। ଆଏବା ଶିକ୍ଷା ବଛରନୁ ବୁର୍ଲା ଭୀମସାରନ କାର୍ଡିଓଲୋଜି ବିଭାଗଥି ପିଜି ପାଠ୍ୟକ୍ରମ ମୂଲ ହେବା। ଇ ବାବଦେ ମୁଖ୍ୟମନ୍ତ୍ରୀ, ସ୍ୱାସ୍ଥ୍ୟମନ୍ତ୍ରୀ, ସ୍ୱାସ୍ଥ୍ୟ ସଚିବ ଆର୍ କମିଶନରଙ୍କ ସହିତେ ଆଲୋଚନା କରିକରି ଅନୁମତି ମଗାଯିବା ବୋଲି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କହିଛନ୍। ସମ୍ବଲପୁରରେ ହେଇଥିବାର କାର୍ଡିଓଲୋଜି ସୋସାଇଟି ଅଫ୍ ଇଣ୍ଡିଆର ବାର୍ଷିକ ଉତ୍ସବଥି ଯୋଗ ଦେଇକରି ମନ୍ତ୍ରୀ ଶ୍ରୀ ପ୍ରଧାନ ଇ ଘୋଷଣା କରିଛନ୍। ବୁର୍ଲା ମେଡିକାଲ କଲେଜରେ ଏତେ ବର୍ଷ ପରେ ବି କାର୍ଡିଓଲୋଜି ଡିପାର୍ଟମେଣ୍ଟରେ ଡିଏମ୍ ନାହିଁ, ମାନେ ପିଜି ସିଟ୍ ଏଠି ନାହିଁ। ଏଠି ୟାକୁ ବ୍ୟବସ୍ଥା କରିବା ପାଇଁ ପଡ଼ିବ। ମୁଁ ରାଜ୍ୟ ସରକାରଙ୍କୁ ଅନୁରୋଧ କରିବି, ମୁଖ୍ୟମନ୍ତ୍ରୀ ଆଉ ସ୍ୱାସ୍ଥ୍ୟମନ୍ତ୍ରୀଙ୍କୁ ମୁଁ ପତ୍ର ଲେଖିବି, ଏଠି ଶୀଘ୍ରାତିଶୀଘ୍ର ଆଗାମୀ ଶିକ୍ଷାବର୍ଷରୁ, କାରଣ ଏଗୁଡ଼ା ସବୁ ଅଚାନକ ତ ହେଇଯିବନି, ଫେରେ ମେଡିକାଲ କମିଶନଠୁ ଅନୁମତି ନେବା ପାଇଁ ପଡ଼ିବ, ସେ ପ୍ରକ୍ରିୟାକୁ ଆରମ୍ଭ କରିବା ପାଇଁ ମୁଁ ଅନୁରୋଧ କରିବି। ସେନ୍ତା ସିବିଏସ୍ଇର ସବୁ ବିଦ୍ୟାଲୟମାନକେ ସୁଗର ବୋର୍ଡ ଲଗାଯାଇକରି କେତେ ପରିମାଣର ମିଠା, ଚିନି ଆର୍ ତେଲିଆ ଖାଦ୍ୟ ଛାତ୍ରଛାତ୍ରୀମାନେ ଖାଏବେ, ସେ ବାବଦେ ସଚେତନ କରାଯିବା। ଇତାକେ ନିୟନ୍ତ୍ରଣ କରବାର ଉପରେ ଆମକୁ ସମକୁ ଧ୍ୟାନ ଦେବାର୍‌କେ ପଡ଼ବା ବୋଲି ମନ୍ତ୍ରୀ ଶ୍ରୀ ପ୍ରଧାନ କହିଛନ୍। ଆଏଜ୍ ପବିତ୍ର ମୂଳାଷ୍ଟମୀଥି ପଶ୍ଚିମ ଓଡ଼ିଶାର ମା'ମାନେ ପୋ ଜୁନ୍ତିଆ ପାଲନ କରୁଛନ୍। ପୋମାନକର ମଙ୍ଗଲ କାମନା କରିକରି ମା'ମାନେ ଇ ଉପାସ କରୁଛନ୍। ମା'ମାନେ ନିର୍ଜଲା ଉପାସ ରହିକରି ଦୁତିବାହନ ଆର୍ ଷଠୀ ମା'ଙ୍କର ପୂଜା କରସନ୍। ଗାଁ ଆର୍ ପଡ଼ାମାନକର ଛକ୍ ଜାଗାମାନକେ ଇ ପୂଜାର ଲାଗି ବେଦୀମାନ ତିଆର କରାଯାଇକରି ପୂଜା କରାଯାଏସି। ଆଏବା କାଲ୍ ସକାଲେ ମା'ମାନେ ଘରେ ପୁଅମାନକୁ 108 ଦୁବ ଚାଉଲଥି ବନ୍ଦେଇକରି ଜୁନ୍ତିଆ ପିନ୍ଧାବେ। ସିଆଡ଼େ ସମ୍ବଲପୁରର ଅଧିଷ୍ଠାତ୍ରୀ ଦେବୀ ମା ସମଲେଶ୍ୱରୀଙ୍କର ପୀଠନ ଶାରଦୀୟ ଦଶହରା ଲାଗି ମୂଳାଷ୍ଟମୀ ତିଥିନ ଆଏଜଠାନୁ 16 ଦିନିଆ ପୂଜା ମୂଲ ହେଉଛେ। ପଶ୍ଚିମ କେନ୍ଦ୍ରୀୟ ଇଲାକା ଆର୍ ପାଖର ଉତ୍ତର ପଶ୍ଚିମ ବଙ୍ଗୋପସାଗରନ ଉତ୍ତର ଆନ୍ଧ୍ରପ୍ରଦେଶ ଆର୍ ଦକ୍ଷିଣ ଓଡ଼ିଶା ସମୁଦ୍ର ଖଣିନ ଗୁଟେ ଲଘୁଚାପ କ୍ଷେତ୍ର ବନିଛେ। ଇତାର ପ୍ରଭାବଥି ଆଏବା 24 ଘଣ୍ଟା ଭିତରେ ରାଜ୍ୟର ଭିନ୍ ଭିନ୍ ଜାଗାନ ଘଡ଼ଘଡ଼ି ସାଙ୍ଗେ ବର୍ଷା ହେବାର ସମ୍ଭାବନା ରହିଛେ। ଆଏବା 7 ଦିନ ତକ୍ ରାଏଜ୍ୟେ ହାଲକାନୁ ମଧ୍ୟମ ଧରଣର ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସୂଚନା ଦିଆଯାଇଛେ। ଏଛିନିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍‌ଥି। ଜୁହାର।